କିଏ ପୁଡ଼ାଲା, କିଏ କାଣା କଲା, କେତେ ଦିନରେ ପାଦରେ ଚାଲିବେ, କିଏ ଜାଣବା ରେ ବୁଆ ହେଟା? ନା ମୁଗୋ। ଓ। ଇ ପିଲା କାଣା ବାହାରିଛନ୍ ଯେ? ଇଟା ତ କୃଷ୍ଣ ଭଗବାନ ବାହାରିଛନ୍। ଭଗବାନ ବାହାରିଛନ୍। ହୟ ଗୋ। ଏ ମାମୁ, କୁହ। ଚାହେଲେ ଭଗବାନ ସଂସାରକେ ମାରି ପାରବେ, ସଂସାରକେ ତାରି ପାରବେ, ଚାହେଲେ ଗୁଟେ ସଂସାର ଗଢ଼ି ପାରବେ। ହେଲେ ଗୁଟେ ନର ଲୋକକେ ଗୁଟେ କଥାଟେ ପଚରାଲେ ସେ କହି ପାରବା କେଁ? ନାଇଁ ରେ ମା। ହେଁ? ମାମୁ ଗୋ। ଭାଞ୍ଜି ଗୋ। ସେମାନେ ଭଗବାନ ବାହାରିଛନ୍। ହଏ। ଆମେ ଯାହା ପଚରାମା ସେ ତାହା କହେବେ। ପାଏଲ ଲୋକକେ ବୁଝେଇକିରି କହେବେ। ଯଦି ହେଡ଼େ ବକର୍ତ୍ତା ନାଇନ ବଏଲେ, ଇନୁ ପଲା ବୋଲିକିରି କହିଦେ ଗୋ ପିଲା। ଏ ପିଲା। ହଁ, ହଁ। ଯାହା ହେଲେ ବି ଲୁକା ପଡ଼ନ୍, ତାହାର ଆଇଡିଆ ଦିମାଗ ଟିକେ ଅଲଗା ହବ। ଅଲଗା ଅଛି। ଇଟା ବଡ଼ ଚାନ୍ନା ଭାବୁଛୁ କାନ? ତାକର ପପ୍ ନି ଦେଖୁଛୁ? ବାବୁ। ଯେ ଗୁଟେ କଥା କହିଦେଲେ ଯିବେ। ତାକର ହସି ତ ଲକ୍ଷେ ଯିବାର କଥା ତ ପଛର କଥା ଗୋ ବାବୁ। ହଁ, ହଁ। ଯିବାଟା ପଛର କଥା, ପହଲା କହ ତାଲ ତୁ। କହିଲେ ଯେ ଦେଖୁଛୁ। ଯେ ଶୁଣ ତ, ଜୋନ୍ ଆଜି ଆସିଲା କହିଦେମୁ ରେ ମା। ଓଏ, ତୋତେ ଲାଜ ନି। କାଁ ହେଲା ଯେ? ବାବୁ। ଏ ବାବୁ, ଗୁଟେ କଥା। ହଁ? କହିଦେଲେ ଯିବେ କି ନି ଯେ ପଚରା ଆଗ। କହିଦେଲେ ଯିବ। ମନକେ ଗଲା କାନୁ? ତାର ମନ ବୋଲି କାଣା ଅଛେ? ତୋର କାଁ ମନ ରେ? କୁକୁର କାନ ମନ ଅଛେ, ଯେନେ ପାର ସେନେ ଏଣ୍ଟ୍ରି ଘେସ୍ରି ଦଉଛେ। ଓଏ, ତୁଇ ତ କୁକୁର ସାଙ୍ଗେ ସମାନ ଅଧିକାରଟା। ମା, ମୋର ମାସା ଦେତା। ଯେ ବାବୁରେ, ହେନ୍ତା ହେଲେ ବୁଝାମା ଯଦି ଘରକେ। ଆଗୋ ଧ୍ୟାଇ ମାତା ମାନେ ମୋର ନାଭି କାଟିଲେ, ଦଳଇଲା କୁଙ୍କୁମ ବୋଳିଲେ। ଆଗୋ ଧ୍ୟାଇ ମାତା ମାନେ ମୋର ନାଭି କାଟିଲେ, ଦଳଇଲା କୁଙ୍କୁମ ବୋଳିଲେ। ସୁଗନ୍ଧ ତୈଳ ଆଣି ସତ୍ୱର ଯେ ଦେବଦାରୁ ଚନ୍ଦନରେ। ଆଗୋ ଅଗୁରୁ କାଷ୍ଠରେ ସୁମିଧ ଲଗାଇ, ଆଗୋ ଅଗୁରୁ କାଷ୍ଠରେ ସୁମିଧ ଲଗାଇ, ଯତନେ ନାଭି ସେକିଲେ ଗୋ ସଜନୀ, ଯତନେ ନାଭି ସେକିଲେ, ଯତନେ ନାଭି ସେକିଲେ ଗୋ ସଜନୀ, ଯତନେ ନାଭି ସେକିଲେ। ବାବୁରେ, ବୁଝି ପାରୁଛ ତ ସଜନୀ? ହଏ ଗୋ। ବାବୁରେ, ତାରପରେ କାଣା ହେଇଛେ? ଯା ଗୋ। ହଁ, ହଁ। କାଁ ମାନେ ବୋଲେ ଯେ ବୁଝି ନାଇଁ ପାରୁଥିଲି ଗୋ ହେଟା। ନାଇଁ ବୁଝି ପାରୁଥିଲ? ନାଇଁ ବୁଝି ପାରବା। ହଏ। ନାଇଁ ବୁଝି ପାରବା ବୋଲେ ତୋର ନାକେ ତେଲ ଦେ, କାନେ ଶୁଙ୍ଘ ଯେ ଜାନବୁ। କାନେ ଶୁନବେ, ନାକେ ତେଲ ଦେବେ। ନାକେ ତେଲ ଦେବା, କାନେ ଶୁଙ୍ଘବା ଯେ ଜାନବା। ହେଥି ଲାଗି ତ। ଇନେ ତେଲ ଦେଲେ ଇନକେ ଯିବା କାଁ? ଇନେ ତେଲ ଦେଲେ ଇନକେ ଯିବା? ଇନକେ ଯିବା। ଆଗୋ ହେଥି ଲାଗି ତ ଏଡ଼ିକେ ଏଡ଼ିକେ ଦୁଇଟା ବୁହିଲା ସକାଳ 5 ବଜେ ବଜେ ମଲା। ମା, ହଁ। ତାର ହିତ ହିତ ଜ୍ଞାନ ଥିଲେ ନାଇଁ ରୋଲ କରତା। ଏ ମା, କାଁ କରବୁ? ସୁଖା ଚମଡ଼ାରେ ଯେତେ ମାଡ଼ ଦେଲେ ବି କାଁ ମାଡ଼ ଦେଇ ଦେଇ କେନ୍ତା ଦିଶିଲେନ ଦେଖୁଛୁ କି ନାଇଁ? ଠିକ କହୁଛୁ। କାଲକେ ଛୁଟି ନାଇଁ ବୋଲୁଛେ ମ୍ୟାନେଜର, ମାନସ ଆମର ନାଇଁ ବୋଲୁଛନ୍ ପରେ କାଣା ହେଲେ କରବୁ? ତ ତେଣୁକରି ଦିଦି କାଣା ହେଇଛେ? କାଁ ହେଇଛେ? ଆଗୋ ଧ୍ୟାଇ ମାତା ମାନେ ମୋର ନାଭି କାଟିଲେ, ଦଳଇଲା କୁଙ୍କୁମ ବୋଳିଲେ, ସୁଗନ୍ଧ ତୈଳ ଆଣି ସତ୍ୱରେ ଯେ ଦେବଦାରୁ ଚନ୍ଦନରେ। ଆଗୋ ଅଗୁରୁ କାଷ୍ଠରେ ସୁମିଧ ଲଗାଇ, ଆଗୋ ଅଗୁରୁ କାଷ୍ଠରେ ସୁମିଧ ଲଗାଇ, ଯତନେ ନାଭି ସେକିଲେ ଗୋ ସଜନୀ, ଯତନେ ନାଭି ସେକିଲେ। ବାବୁରେ, ଆଗୋ 30 ଦିନରେ ଭୂମି ରଙ୍ଗିଲି, 40 ଦିନେ ମୁଇଁ ପାଦେ ଚାଲିଲି, 1.5 ମାସରେ ମୋର ପଡ଼ିଲେ କାନ। ଆଗୋ ଶୁଭ ବେଳେ ଚୂଳ ବାନ୍ଧି ସେଦିନ ଯେ ଯଶୋଦା ଆନନ୍ଦ ହେଲେ। ହଏ, ହଏ। ଆଗୋ ହରିବଂଶ ତୃତୀୟ ଖଣ୍ଡରେ ଅଛଇ, ଆଗୋ ହରିବଂଶ ତୃତୀୟ ଖଣ୍ଡରେ ଅଛଇ। ଏ ବାବୁ, 155 ପୃଷ୍ଠାରେ ନାରୀ ବରି ବିପିନ ପଦ ଯୋଡ଼ିଲି। 155 ପୃଷ୍ଠାରେ ନାରୀ ବରି ବିପିନ ପଦ ଯୋଡ଼ିଲି। ହେଲା କାଁ ଗୋ ଦିଦି? ହେଲା ଗୋ ବାବୁ। ବାବୁରେ ଲିଟି, ଧର ଖାଇ ଡାଲିଲେ ହୁଏନ। ଧର ଗା ଧର, ତୁଇ ସକାଳ ପାଇଲା ଏନ୍ତା ନି ହବୁ। ଯେ ଗୁଟେ କଥା। ହଏ। ଦିଦି ଗୋ। ଓଏ। ତୁମେ ମୋର ମାଇ ଘରକେ ଖାଇଛ, ମୋର ଚିଠିରେ ଧରିକି ଯାଅ। ଏ ବାବୁ, ଚିଠିରେ ଦିଅ, ଚିଠିରେ ଦିଅ ବୋ। ଏ ବାବୁ, ଚିଠିଟେ ଦେ। ଲେଖିକରି ରଖିଛ କାଁ ଗୋ ବାବୁ? ଲେଖିଦେ, ଲେଖିଦେ, ନା। ଏ ବାବୁ। ହଁ, I love you ଲେଖିଦେ ହେଥିରେ। ଆଁ? ଦେଇଛେଁ ହେଦି। ଆରେ ନେଇ ଯା ଗୋ, ଯା ଗୋ, ଯା ମୋର ଚିଠି ପତର। ଏ ମୋର ରାଧାକେ ଦେବୁ ଖବର। ଏଟା ଧର ସଜନୀ, ଦେବସେନକେ ଗଲେ। ପିଲାକେ ନେଇ ତ ଧରିଥିବେ। ଆଁ? ଏ ବାବୁ, ତୁଇ ଧରିଥା। ହେ ତାର ପକେଟ ଭରିଥିଲା। ଢୁଲେ ଖୋଜିଥା। ଦୂତୀ ଗୋ, ଆରେ ନେଇ ଯା ଗୋ, ଯା ଗୋ, ଯା ମୋର ଚିଠି ପତର, ଏ ମୋର ରାଧାକେ ଦେବୁ ଖବର। ଏ ପିଲା! ହଁ, ହଁ। 3 ଇନ୍ 1 ସାଗର 50 ଅଗରବତୀ। କାଁ ବଏଲୁ? କାଣା ଲେଖା ହେଇଛେ? ପ୍ରଥମ ପ୍ରେମର ପ୍ରଥମ ଚିଠି ଲେଖୁଛି, ଅଳ୍ପ ଭାବୁଛି ବେଶୀ। My dear, I miss you, my lover, miss you. ଏକ ନମ୍ବର। ହେଟା, ହେଟା, ହେଟା ଦେବୁ। ହାଁ? ହେଟା ଦେବୁ। ଏଠା ଦେବୁ। I miss you, I love you, 1 4 3. ହଁ। ରାଇଟ୍, ଏକ ନମ୍ବର ଲେଖିଛି। ହେ ନେଇ ଯା ଗୋ, ଯା ଗୋ, ଯା ମୋର ଚିଠି ପତର, ଏ ମୋର ରାଧାକେ ଦେବୁ ଖବର। ମୋର ମାଇ ସେନୁ ଅଛେ କାଁ, ଥରେ ଯାଇ ଦୂତୀ ଦେ ଗୋ ଦେଖା। ମୋର ମାଇ ସେନୁ ଅଛେ କାଁ, ଥରେ ଯାଇ ଦୂତୀ ଦେ ଗୋ ଦେଖା। ଏ ଚିଠି ପଢ଼ି କରି, ପାଇ କରି, ଖୁସି ହେବା ମାଇ ମୋର। ଏ ମୋର ରାଧାକେ ଦେବୁ ଖବର। ବାବୁରେ ଲିଟି, ଏ ନେଇ ଯା ଗୋ, ଯା ଗୋ, ଯା ମୋର ଚିଠି ପତର, ରାଧାକେ ଦେବୁ ଖବର। ଏ ନେଇ ଯା ଗୋ, ଯା ଗୋ, ଯା ମୋର ଚିଠି ପତର, ରାଧାକେ ଦେବୁ ଖବର। ମୋର ମାଇ ସେନୁ ଅଛେ କାଁ, ଥରେ ଯାଇ ଦୂତୀ ଦେ ଗୋ ଦେଖା। ମୋର ମାଇ ସେନୁ ଅଛେ କାଁ, ଥରେ ଯାଇ ଦୂତୀ ଦେ ଗୋ ଦେଖା। ଚିଠି ପଢ଼ି କରି, ପାଇ କରି, ଖୁସି ହେବା ମାଇ ମୋର। ଉଲ୍ଟା ନି କର। ଏ ଚିଠି ପଢ଼ି କରି, ପାଇ କରି, ଖୁସି ହେବା ମାଇ ମୋର। ଏ ମୋର ମାଇକେ ଦେବୁ ଲେଟର। ଇଟା କଲାପାନୁ ପଠେଇଛନ୍ ବଲବ। ହଏ, ହଏ। ଭଞ୍ଜା ପିଲା ପଠେଇଛନ୍ ବଲବ। ହଏ ଗୋ। କାଁ ବଲବ? ସେ ବାବୁ ପଠେଇଛନ୍ ବଲବି। ଇଟା ସେ କାନପୁରିଆ ଆମର କୁଷ୍ଠ ପିଲା ମାନସ ବାବୁ ପଠେଇଛନ୍ ବଲବ। ସତେ କେ? ହଏ। ଏ ବାବୁ, ଏ ଚିଠି ପଢ଼ି କରି, ପାଇ କରି, ଖୁସି ହେବା ମାଇ ମୋର। ଏ ମାଇକେ ଦେବୁ ଖବର। ନେଇ ଯା ଗୋ, ଯା ଗୋ, ଯା ମୋର ଚିଠି ପତର, ମୋର ରାଧାକେ ଦେବୁ ଖବର। ହେନ୍ତା ହେଲେ ସଜନୀ, ତମେ ଯନ ଆର୍ ଗୁପାଗୁଲା ନାଇଁ କରନା ମୋର ଧନ। ସତେ କା? ହଁ, ହଁ, ହଁ। ବାବୁ ଗୋ। ହଁ, ହଁ। ହେନ୍ତା ହେଲେ ପିଲା ତୁମେ ଯ, ମୁଇଁ ଯାଉଛେ ହେନ୍ତା ହେଲେ। ହଁ, ହଁ, ମୁଇଁ ବସିଛେଁ, ତମେ ଜଲଦି, ଜଲଦି, ଜଲଦି କରି ଆବ। ଏ ପିଲା। ହଁ, ହଁ। ଗୁଟେ କଥାଟା କହେମି, ଖରାପ ନାଇଁ ଭାବୁ। କାଣା ବୋଲଛୁ? ସେ ଡକ୍ଟର ପାସ୍କେ ଯେନ୍ ଯାଇଥିଲି, ସେ ଡକ୍ଟର କାଣା କହେଲା ଜାନିଛୁ? କାଁ ବୋଲିଛେ? ହେଟା ଦୂତୀ ଗୁଟେ କହିଦେବ। ଦୂତୀ କହିଦେମି? ଆର୍ ହାତେ ଟାଇମ୍ ନାଇଁ ରେ ବାବୁ, ନେଲେ କହିଥିତା। ନାଇଁ, ଇହାଦେ କହେବାକେ ପଡ଼ବା ବାଧ୍ୟ। ହଁ? ଠିକ୍ କହୁଛ। ଟାଇମ୍ ହେଇଯିବା। ବେଲେ ଗୁଟେ କଥା ରେ ବାବୁ। ଏ ଶୁନୁ ଶୁନୁ ଗୋ, ଶୁନୁ ଦୂତିକା, ରାଧାର ଲାଗି ମୁଇଁ ବଉଳା ଜକା। ଏ ମତେ ଯା ଦେବୁ ଆନି। ମୁଇଁ ଖାଇଲେ ରାଧା, ବସଲେ ରାଧା, ଉଠଲେ ରାଧା, ହଗଲେ ରାଧା, ମୁତଲେ ରାଧା, ଚାହିଁ ଗଲେ ରେ ବାବୁ, ଖାଲି ରାଧା, ରାଧା, ରାଧା ହଉଛେ। ଝାଡ଼ା ଗଲେ ବି ରାଧା। ଚାହିଁ ଗଲେ। ଚାଲଲା ବେଲେ ରାଧା, ବୁଲଲା ବେଲେ ରାଧା, ଖାଇଲା ବେଲେ ରାଧା, ଶୁଇଲା ବେଲେ ରାଧା, ଖାଲି ରାଧାର ଚେହେରା ମୋର୍ ଆଖି ଝୁଲି ଯାଉଛେ। ମା। ହଁ, ହଁ। ସତେ ବୋଲବେ? ହଁ ବାବୁ। ମୋର୍ ବି ଗୁଟେ ଜଣଙ୍କର ଚେହେରା ଝୁଲି ଯାଉଛେ ବୋ। ବାବୁରେ, ଶୁନୁ ଶୁନୁ ଗୋ, ଶୁନୁ ଦୂତିକା। ଏ ରାଧାର ଲାଗି ମୁଇଁ ବଉରା ଜକା। ଏ ମତେ ଯା ଦେବୁ ଗା ଆନି। ଆହାର ଦୁଃଖ। ଏ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ। ଡକ୍ଟର ଦେଲା ଲେଖି। ବାବୁରେ, ଇଟା ନୂଆ ଡକ୍ଟର ଆଇଛେ ଆମର ବଲାଙ୍ଗୀର କେ। ଏ ପିଲା। ମତେ ଦେଖି ତ, ଏ ବାବୁ, ତୁଇ କାହିଁ ଆଇଛୁ ଆର୍ ତୁଇ ନାଇଁ ବାଞ୍ଚି ପାରୁ ବା। ହଁ, ହଁ। ଖାନା ପିନା ଛାଡ଼ି ଦେଲୁ, ତ ଶୁଖି ତାଟିକି କାଣା ହେଇଗଲୁ। ନାଇଁ, ମତେ ଡକ୍ଟର ତୁଇ ଘରକେ ଯା, ତୋର ଶେଷ ଇଚ୍ଛା କାଣା ଅଛେ ବୋଲେ ତୁଇ ପୂରଣ କରବୁ ଯା ବଏଲା। ନାଇଁ, ମୁଇଁ ବି ଯାଇଥିଲି ବୋ ମେଡିକାଲ କେ। କାହିଁ ଯାଇଥିଲୁ? ମତେ ଡକ୍ଟର କାଣା କହେଲା ଜାନିଛୁ? କାଣା କହିଛେ? ତୋତେ ଗୁଟେ ବଡ଼ ବେମାରଟେ ବାହାରି ପଇଲା ବଏଲା। କାଁ ବଏଲା? କାଁ ବେମାର ଆଜ୍ଞା ବଏଲି। ହଁ। ତୁଇ ବଏଲା କି ତୁଇ ଖାଇ ସାରିକି ଉଠେ ତୋତେ ଆର୍ ଖାଇବାକେ ଭୁକ୍ ନାଇଁ ଲାଗୁଥିବା ବଏଲା। ହଁ, ହଁ। ହଁ ଆଜ୍ଞା, ନାଇଁ ଆଜ୍ଞା, ଖାଇ ସାରିକି ଉଠିଲେ ଆର୍ ମତେ ଭୁକ୍ ନାଇଁ ଲାଗ୍ବା ବଏଲି। ହଁ। ଶୁଇ ସାରିକି ଉଠିଲେ ତୋତେ ନି ଝୁମରା ନାଇଁ ଲାଗୁଥିବା ବଏଲା। ହଁ। ଆଜ୍ଞା, ସତ୍ କଥା, ମତେ ଆର୍ ଝୁମରା ନାଇଁ ଲାଗ୍ବାର୍ ବଏଲି। ହଁ। ଆର୍ ଗଲେ ପାନ୍ ପିଇ ସାରିକି ଆର୍ ପାନ୍ ପିଇବାର୍ ଲାଗି ଇଚ୍ଛା ବି ନାଇଁ ଲାଗୁଥିବା ବଏଲା। ମୁଇଁ ବି ନାଇଁ ଲାଗ୍ବାର୍ ଆଜ୍ଞା। ନା ବୋ, ଖାଇ ସାରିଲେ କାହାକେ ଭୋକ୍ ଲାଗ୍ସି, ଶୁଇ ସାରିଲେ କାହାକେ ନିଦ୍ ଲାଗ୍ସି? ଏ ବାବୁ, ତୁଇ ଗୁଟେ କଥା କର, ତୁଇ ଆମର ବଲାଙ୍ଗୀର କେ ଯିବୁ, ହେନା ଭେସ୍ ଡକ୍ଟର କେନ ବଏସନ୍ ବଲବୁ। ଭେସ୍ ବେଲେ କାଣା? ପୋଡ଼ସୁ ଯା, ପୋଡ଼ସୁ ଯା ନେବୁ, ଦୁଇ ତିନିଟା ନେଇଯିବୁ, ଭଲ୍ ଲାଗ୍ବା ତତେ। ହଁ, ହଁ, ହଁ। ପଶୁ ଡକ୍ଟର କାଁ? ଯଦି ଶୁଇଲୁ ନାଇଁ, ଆଁଖ୍ ତୋର ଚୋପକି ଲଟକି ପଡ଼ବା। ବଲ ତ ଶୁନ। ବାବୁରେ, ଏ ଶୁନୁ ଶୁନୁ ଗୋ, ଶୁନୁ ଦୂତିକା। ମୁଇଁ ବଉରା ଜକା। ଏ ଶୁନୁ ଶୁନୁ ଗୋ, ଶୁନୁ ଦୂତିକା। ଏ ରାଧା ଲାଗି ମୁଇଁ ବଉରା ଜକା। ଏ ମତେ ଯା ଦେବୁ ଗାଏ ଆନି, ଆନି, ଆନି। ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ। ଏ ମରି ଯିମି ଗୋ ରାନୀ ଡକ୍ଟର ଦେଲା ଲେଖି। ଏ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ। ଏ ମରି ଯିମି ଗୋ ରାନୀ ଡକ୍ଟର ଦେଲା ଲେଖି। ଦୂତୀ ଗୋ, ଆଗୋ ରାଧା ମୋର ଜୀବନ, ରାଧା ମୋର ସପନ, ରାଧା ମୋର ଜୀବନ, ଜୀବନ। ହେ ରାଧା ନାଇଁ ହେଲେ ହାରି ଯାମି ଜୀବନ, ତମକୁ ସତ୍ କହୁଛେଁ ଗୋ। ମୋର ଜୀବନ, ରାଧା ମୋର ସପନ, ରାଧା ମୋର ଜୀବନ, ଜୀବନ। ହେ ରାଧା ନାଇଁ ହେଲେ ହାରି ଯାମି ଜୀବନ, ତମକୁ ସତ୍ କହୁଛେଁ ଗୋ ଧନ। ଶୁନ ଶୁନ ଗୋ ଶୁନ ଦୂତିକା। ହେ ରାଧା ଲାଗି ମୁଇଁ ବଉରା ଜକା। ହେ ଶୁନ ଶୁନ ଗୋ ଶୁନ ଦୂତିକା, ହେ ରାଧା ଲାଗି ମୁଇଁ ବଉରା ଜକା, ହେ ମତେ ଯା ଦେବୁ ଗାଏ ଆନି, ଆନି, ଆନି। ଆର୍ ନାଇଁ ବାଞ୍ଚି ପାରେନ ଗୋ ମୋର୍ ଧନ, ଏ ମୋର୍ ପୁଟକି ପାଲିଆ ଲାଗି ଆର୍ ନାଇଁ ବଞ୍ଚି ପାରେନ। ପୁଟକି ପାଲିକେ ଭଲ ପାଇଛ? ହଁ, ହଁ, ପୁଟପାଲି, ପୁଟକି ପାଲି। ବାବୁ ଗୋ। ହଏ ଗୋ। ଆରେ ଦୁନିଆରେ କାହିଁ ଆର୍ ଟୁକେଲ ନାଇଁ ଥାଇ ଗୋ? ନାଇଁ ମିଲା ରେ ମା। ଟୁକେଲ ଥିଲେ ନାଇଁ କାଁ? ଇ ଯାହାର ମନ ଯେନେ ର ସେ ସଜନୀ କାଁ କରବ? ହେ, ପୁଟକି ପାଲିକେ ଭଲ ନାଇଁ ପାଇବ, ଅଲଗା କାହିଁ ବୋଧେ ଭଲ ପାଇଥି ତ। ଯାହାର ମନ ଯେନେ ରସେ। ବୋଲି ଫୁଲ ଫୁଲ ବାସା ବୋଲୁଛ। ମୁଇଁ ବି ଜଣକେ ଭଲ ପାଇ ଯାଇଛେ, କାଁ କରବୁ? ହେ ମତେ ଯା ଦେବୁ ଗାଏ ଆନି। ଏ ବାବୁ ଲିଟି, ତୁଇ ବାହାର କରବୁ ତୋର ଆଟିକା। ତେଲ ପକାମି ବୋ। ଏ ପିଲା। ହେଁ? ମୋରଟା ବି ଟିକେ ଆନି ଦେଇଥିବେ, ତୁ ଟିକେ କହିବୁ ତ। ଆଗ ତାରଟା ବି ଆନିଦେବ। ତାରଟା ବି ଆନି ଦେଇଥିବ। ଓ, ଲାଜ ନାଇଁ ଲାଗେ ତାକେ। ମୋରଟା କାଣା ନାଇଁ ସୁର ପାବା କେ? ମୁଇଁ ବି ସେତା ଲାଗି କୁହେ, ମତେ ବି ଡକ୍ଟର କହିଦେ ସେ ବାଁଳିକେ ମୁଇଁ ବହୁତ ଭଲ ପାଉଛେଁ। ନାଇଁ କାନ୍ଦୁ। କାନ୍ଦି କାନ୍ଦାନ ଦେବେ, କାଁ ହେନ୍ତା ହସୁ? ନାଇଁ କାନ୍, ହସି ଦେ ଟିକେ, ହସି ଦେ। ହସି ଦେ ଟିକେ। ଭକୁଆନି ତ। ଏ ବାବୁ, ଏ ମତେ ଯା ଦେବୁ ଘାଏ ଆନି, ଆନି, ଆନି। ଏ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ। ମରି ଯିମି ଗୋ ଦୁତି। ଏ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ। ଆରେ ଡାକ୍ତର